ଥିଲା। ହ୍ୟାଲୋ, କେନ୍ ଅଛୁ ଭାୟା? ସେ ଚିଣ୍ଟୁର କୁସ୍ନା ଟିକେ ଆଏବୋ। କୁସ୍ନା ସାଙ୍ଗେ ଚଖନା, ଚିକେନ୍ ସାଙ୍ଗେ ବିକେନ୍, ଆଉ ଆମେ ଗଲେ କୁଟେନ୍। ଚିକେନ୍ ଆଉ କୁସ୍ନା ବୋଲେ ଅଛି ପୁରା ଚାଟି ନେମା ରେ। ଚାଟି ନେମା, ପୁରା ଚାଟି ନେମା। ଆ ସିନେ ଆ, ଆ ଧନ ଆ, ଟିକେ ଆ ଆଜି ଭାଟିକେ ଟିକେ ଆ। ଆଉ ଦାଦା, କାହିଁ ଯାଇଥିଲ? ଝାଡ଼ା ଟିକେ ଯାଇଥିଲି ବୋ, ଏଟା ଗଛ ମୂଲେ ଟିକେ ବସି। ଜାଣିଛୁ ଗୁଟେ କଥାଟେ? କାଣା? ଝାଡ଼ା ବସୁନ୍ ବସୁନ୍ ଆଜି କେଜେ ଝାଡ଼ା ବସିଥିଲି ବୋ, ପୁରା ପେଟ୍ ଖାଲି ହେଇଗଲା। ଇହାଦେ ପୁରା ଗଲେ ଘରକେ ବାସି ସାଙ୍ଗେ ଦହିକେ ପେଲି ଦେମି, ପୁରା କୁଟି ଦେମି ଯେ, କୁଟି ଦେମି ଯେ, କୁଟି ଦେମି, ଦେଖବୁ ପୁରା ପେଟ୍ ଫେର୍ ଫୁଲ୍ ହେଇଯିବା, ବୁଝିଲୁ କି ନାଇଁ? ଯେ ଇ ଗଛ ତଲେ କାଁ ହେଲା ବସିଛ? ତମର ଘରେ କୁଲର ଫୁଲର କିଛି ନାଇଁ ନ କେଁ? ଦେଖ, ଆମର୍ ଘରେ କୁଲର ଫୁଲର ଡୁଲର, AC, DC, BC, fan, gain main ସବୁ ଅଛେ। ଲେକିନ୍ ଭାୟା, ଇ ଗଛ ତଲର୍ ହାୱା ଟିକେ କାହିଁ ପାଇବୁ ରେ? ତୋର୍ ଜନମ୍ ପଲେଇ ଗଲେ ବି ଏନ୍ତା ହାୱା କେଭେ ନାଇଁ। ଇ ହାୱା ଟିକେ ପାଇଲେ ମନୁଷ୍ ବଞ୍ଚି ଯାଏସି ଭଲସେ। ପ୍ରାକୃତିକ ହାୱା ପରେ ଭଗବାନ କହିଛନ୍ ବଞ୍ଚିକରି ରହ, ପ୍ରାକୃତିକ ଜିନିଷ୍ ନ୍ୟାଚୁରାଲ୍‌କେ ପ। ତାରପରେ ଭାୟା ଜାନିଛୁ କି ନି, ଯେନ୍ ତୁଡ଼େ ଇଲେକ୍ଟ୍ରିକ୍ ବିଲ୍ ଉଠୁଛେ, ଜୁହାର ସେ କରେଣ୍ଟକେ, ଜୁହାର ସେ BCDC, AC ଫେସିକେ ତୋର୍ ଭାଇ। ଆମେ ଗରିବ୍ ଲୋକ୍ ଏନ୍ ଗଛ୍ ତଲେ ରହିକରି ଦିନ୍ ଦିମୁ। ଆଉ ଫେର୍ ବେଲ୍ ବୁଡ଼ଲେ କୁସ୍ନା ନୁନ୍ ପକେଇ କରି ଘାଣ୍ଟି କରି ଢେଙ୍ଗି ଦେମୁ ଯେ ସୁପରଷ୍ଟାର। ଯିମା ପିଇ। ଚାଲ। ଚାଲ୍ ଯିମା, ଚାଲ୍। ଆରେ ହାଣିଆ।